ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା, ଜୟ ମା ମାଣିକେଶ୍ୱରୀ, ଜୟ ମା ଲଙ୍ଗେଶ୍ୱରୀ, ଜୟ ମା କାଳୀ, ଜୟ ମା ସରସ୍ୱତୀ। ଆଉ ଫେର୍ ଥରେ ନ୍ୟୁ ବ୍ଲଗ୍ ଆସଲା। ତ ଆମର ସୁଧା ଗୋଟେ ବରତଡ଼ା, ବରତଡ଼ାରୁ ବରାତି ଯିମା ଆମେ ଏଇଟା ବରଖା, ଯେନ୍ଟା କି ବଡ଼ଟା ଭାଇ ଅଛି। ଆଉ ଯେତେ ବି ଦିନ ସବୁ ଭାଇ ଆସନ୍। ଆଉ କାଣା କି ସବୁ ପୂଜା ପାଠ ସରିଗଲା, ଷ୍ଟାର୍ଟ କର୍ମା ଖାଲି ମ୍ୟୁଜିକ୍ ଆଉ ପୁରା ଫୁଲ୍ କର୍ମା। ଯେତେ ବି ଅଛନ୍ ସବୁ ଭାଇ ଆସ ଫ୍ରେଣ୍ଡସ୍, ଏତେ ମୋର ଆଶା। ବବା, ବବା, କଥା ଗୁଟେ କହୁଛେଁ। ହଁ ବାବା। ତମେ ଯେ ଗୀତ୍ ପଦେ ନି କହିଥିଲ କାଁ? ହଁ, କହ ନୁ ଦୁଇ ପଦ ଟିକେ ଯୋଉ। ନାଇଁ, ନାଇଁ, ଯୋଉ ନୁ ଦୁଇ ପଦ ଟିକେ। ନାଇଁ, ନାଇଁ, ଦୁଇ ପଦ, ଦୁଇ ପଦ। ଦୁଇ ପଦ ଯୋଉ, ଦୁଇ ପଦ। ହାଙ୍ଗା ଭାଇ ବାବା। ହଁ। ଇ କଥା ବୁଝି ପାରଲା ଲାଇକ୍ କର, ଗୋଟେ ସେୟାର କର ବୋଇଲେ ଦେଖ। ହେନ୍ତି ତେ। ହେଁ। ଇଆଡ଼େ ଦେଖ, ପୂଜା ବି ସରିଗଲା ଫ୍ରେଣ୍ଡସ୍। ତ ଇଆଡ଼େ ଗୀତ୍ ଫିତ୍ ବି ସବୁ ଅଛେ ଦେଖ। ଇଆଡ଼େ କେନ୍ତା ପୋଜ୍‌ରେ ବି ପୁରା ଫଟୋ କାଢ଼ା କାଢ଼ି ହେଇଛନ୍। ଭଲ୍ ଦିଶୁଛେ, ଗେଟ୍ ବି ପୁରା ସୁନ୍ଦର ଦିଶୁଛେ। ଏବେ ଆମେ ଖାଲି ଖେଲ୍ କରବାର ଅଛେ ଏବେ। ଦେଖିଥିବେ ପୁରା ଗଛ ଗୁଟେ ଖତରନାକ ରେ ବୁଆ। ଦେଖ। ଆଉ ଆମର ସବୁ ସରି, ଏଟା ଖାଉଛନ୍ ଗାଧି ଗୁଧା କିନା ଆସିକିନା। ଆଉ ଏଟା ଆମର ଭଞ୍ଜା ଲିଙ୍ଗ, ଆଉ ବାକିଟା ମାନେ ଦେଖୁଛ ସବୁ ଅଛନ୍, ପାଖେ ବସିଛନ୍। ପୁରା ଗଜବ ଅଛି ରେ ବୁଆ। ଖରା ମାନେ ବି। କାଣା ବା, ଭଲ୍ ତ? ଭଲ୍ ନା ବାବା। ଆମର ବଚ୍ଚା ଟିକେ ଦିଅ। କାଣା କାଣା ଟିଫିନ୍ ରେ ଖାଉଛ ଏଟା? ଆଜି ତ ପୁରୀ ଆର୍ ତରକାରୀ ହେଇଛେ। ପୁରା ମସ୍ତ ଲାଗୁଛେ ଆଜି ପୁରା। କଟକ ନାଇଁ ହେବାର୍ କେଁ? ଆଜି ପୁରା ଆସ ଖେଲ୍ ହେବା। ଗାଁ ନା ରେ, କାଁ ନା ଗାଁ ନା? ଗୋରତୋଲା। ଗୋରତୋଲା। ପୁରା ଖେଲ୍ ହେବା ନା, ଆସ ତମେ ସବୁ। ଯଦି ଆମର ଦିଲଦାର ମାନେ ଟିକେ ଭଲ ପାଇବା, ଯେତେ ଅଛ ସବୁ ଆସ। ଆଉ ସବୁ ଭଲ୍ ଥିବା, ଆମେ ଭଲ୍ ଅଛୁ, କାଁ କର, କଣ୍ଟିନ୍ୟୁ ପ୍ରୋଗ୍ରାମ ଚାଲିଛେ, ତମର ଯେତେ ଅଛ ତ କିଏ ପୁରା ସବୁ ଭଲ୍ ଅଛ। ଆସ ଟିକେ ଦେଖ, ଖେଲ୍ କର୍ମା ନା ପୁରା ଆଜି। ଇଆଡ଼େ ଆମର ଲୋକନାଥ ବାବା ଯେ କେତେଟା ପତେ ଖେଲି ସାରଲା? ଏଟା ବେଲେ ତିନିଟା ଖେଲି ନାଇଁ ପାରବାର୍ ବେଲେ କାଲି ଟିକେ ବେଶୀ ହେଇଗଲା। ହଁ, ଟିକେ। ତ ଆଜି କ୍ଲିୟର ନି ଲାଗ୍ବାର୍, ଫ୍ରି ନି ଲାଗ୍ବାର୍। ଦେଖୁଛ, ଖାଲି ତରକାରୀ ଅଛେ ନା ଯେ। ହଏ, ହାତ ଛାଡ଼ି ଦେଇଛେ, ନି ପାରବାର୍। ଆମ ଇଆଡ଼େ ଲିଙ୍ଗ ଭଞ୍ଜା ବି ଅଛନ୍। ଭଞ୍ଜା, ତମେ କେତେଟା ଖେଲି ପାରଲ ହୋ? ପାଞ୍ଚଟା ମାମୁ। ପାଞ୍ଚଟା ଖେଲ? ପାଞ୍ଚଟା କରି। ଆଚ୍ଛା। ଯେ ଖନେ ଅଛେ ତା ଯେ ରେ? ହେଁ? ଯାକି ଯିବ ସକାଲୁ ଏନ୍ତା ଟିଫିନ୍ ଗୁଟେ ମିଲଲେ ମଜା ଲାଗ୍ସି। ମଜା ଲାଗ୍ସି। ରାଗ ରୁଗି ଲାଗୁଛି। ବାସି ଖାଇବାର ଅଛି ତ। ହଏ। ଦୁଇ କଂସି କି ନାଇଁ ଲେନେ ସେ। ହଏ। ଗୁରୁ ମାନେ ବି ଅଛନ୍ ଇ ବାଟେ। ଗୁରୁ, ତମେ କେତେଟା ପତରେ ସରଲା ତମରଟା? 3:30। ବେଲେ ଅଧା ନେ କେଁ? ଅଧା ଅଛି ତାହେଲେ, ନାଇଁ ସରେବାର୍। ଇଟା କେ ଜାନି ଯିବା କି ନି ଯେ କେ ଜାନି କଥା। ଆର୍ ସନୁ ଭାଇ ତ ପୁରା ଇଟା ଏକା ଲେମି ଗୁରା ଆଜି ଗୁଟେ ଦିନଟା ବଲି କୁଟି ଦେଇଛନ୍ ନା। ନାଇଁ, ମାତ୍ର ଚାରଟା। ଚାରଟା, ଦେଖ ଗୁରୁ, ତମର ବି ଅଧିକ ଗୁଟେ ଗଲା। ଚାରଟା ମାତ୍ର, କହୁନାଇଁ ସେ। କି କମ୍ ନାଇଁ ସେ। ଖଲି ନେ କିଛି ବି ନି ନା, ତରକାରୀ ବି ନି ଛାଡ଼ବା, ସନୁ ଭାଇ ଯେନ୍ତା ମାରି ଦେଇଛନ୍ ଯେ। ଏଟା ତ। ମିଲଲେ ଛାଡ଼େ ନି, ଆର୍ ନାଇଁ ମିଲଲେ ଖୋଜେ ନି। ବୁଝିଲ ତ? ଏନ୍ତା ପିଲା ହେ। ହଏ। ଗୋଟେ ଭଞ୍ଜା ବି ଅଛନ୍, ଦେଖି ପାରୁଥିବେ। ମୋରଟା ଚାରଟା ଗଲା, ଗୋଟେ ଖେଇ ନି ପାରବା, ହାତ ଦେଇ ଯାଉଛେ ନା। ହେନ୍ତି ହେ। ରୂପେଶ ଭାଇ, ତମରଟା କେତେଟା ଗଲା ହୋ? ମୋରଟା 4.5। 4.5? ହେଟା ନିଜେ ନା କେଁ? ମାମୁ, କଂସ ମାମୁ ଟିକେ ପଚରାମା ଏବେ କେତେଟା ଗଲା ଅଛି? ମୋରଟା ପୁରା ହାଇଏଷ୍ଟ ଭଞ୍ଜା। କେତେଟା? ସାତଟା ମାରି ଦେଇଛେ। ଏ ବୁଆ, ହଏ। ସାତଟା? ପୁରା ତରକାରୀ ବି ଏକ ନମ୍ବର। ଯେ କେନ୍ତା ଲାଗୁଥିଲା? ତରକାରୀ ବି ଏକ ନମ୍ବର ଲାଗୁଥିଲା, ପୁରୀ ବି ଭଲ ଲାଗୁଥିଲା। ପୁରୀ ଅବଶ୍ୟ ଟିକେ ତେଲ ତେଲ ଥିଲା, ଆଜି ଭୋକ ବି ଲାଗୁଥିଲା। ଖାଇବାକୁ ପଡ଼ବା ବାଧ୍ୟ। ବାଧ୍ୟ, ବାଧ୍ୟ। ସାତଟା ବେଲେ ସବକନୁ ହାଇଏଷ୍ଟ ଟିକେ। ଚାଲ ଫ୍ରେଣ୍ଡସ୍, ତାକୁ ପଚରା ଏଇଟା ମାମୁ ହେ। ତ ସେମାନେ ହାଇଏଷ୍ଟ ଖେଇଛନ୍ ଆର୍ ସେଆଡ଼େ ବି ଦେଖମା କେତେଟା ଖେଇ ପାରିଛନ୍ କି ନାଇଁ ଯେ। ଆଉ ଚାଲ। ଏ ବାଟେ ଆମର ଦିଦି ଗୋଟେ ଅଛନ୍। ତମର ନେ କେତେଟା ଖାଇଲ ପୁରୀ? ମୁଇଁ ଚାରଟା। ଚାରଟା? ହଁ। ପୁରା କମ୍। ଦେଖବା ନାଇଁ, ଖାଉନି। ଦେଖୁଛ, ତେନେ ବି ନାଇଁ ଖେଇ ସାରବାର୍ ତା। ନାଇଁ ସେ କେଁ? ଯେ ଭଲ୍ ଲାଗୁଛେ କେଁ? ପୁରା ଟେଷ୍ଟି ଲାଗୁଛେ। ତରକାରୀ କେନ୍ତା ଲାଗୁଛେ? ପୁରା ମସ୍ତ ଲାଗୁଛେ। ବାକି ଖାଇ ସାରଲେ ଗାଡ଼ି ଲାଗ୍ବା ନୁ। ଗାଡ଼ି ଲାଗ୍ଲା ନା ବୋଲୁଛୁ। ଆମ ବବାକେ ଟିକେ ପଚରାମ। ବବା, ତମେ କେତେଟା ଗଲା ଗୋ? ମୁଇଁ ଦୁଇଟାରୁ ଆର୍ ଅଧିକ ନାଇଁ ଖାଇ ପାରେ ନା। ଦୁଇଟାରୁ? ତରକାରୀ ଭଲ୍ ଲାଗ୍ବା ନା। କାଁ କରବା, ଆମର୍ ଭଞ୍ଜା ଗୁଟକେ ଦେଇଦେଲି। ଦେଖ, ଯେ ତରକାରୀ କେନ୍ତା ଅଛେ ଦୁଇ ପଟେ? ତରକାରୀ ଭଲ୍ ଲାଗୁଛେ। କରିଛେ ଆରୁ। ହଁ। ଇଆର ଟୁଲୁ, ତମନେ କେତେଟା ଗଲା ହୋ? ତିନିଟା ଗଲା। ତିନିଟା। ହାମା ହେଇଯିବା। ନାପାଲ ଭାଇ, ଦି ପଟେ କିଛି ତମନେ କେତେଟା ଗଲା ଯେ ହେଲେ ବି? ଆମର କଲିଆ ଭାଇ ସବୁ ଖାଇଦେଲା ରେ ଭାଇ, ଗଲା ଦେଖୁଛ ତ, ଦେଖିଦିଅ ଟିକେ, ଦେଖିଦିଅ, ଦେଖିଦିଅ। ହେଦେ, ହେଦେ, ଜୁଇଛେ ନା। ହେଲେ ବି କେତେ, ଚାରଟା କି ତିନଟା? ଗଲା ନା ପାଞ୍ଚଟା ବାକି। ପାଞ୍ଚଟା ବେଲେ କିଏ ବି ହାଇଏଷ୍ଟ ନାଇଁ ଖାଇ ପାରବା ଆମର ଭିତରେ, ନାଇଁ କେଁ? ଭାଇ, ତମେ କେତେଟା ଖାଇଲ ହୋ? 3, 2, 5। 3, 2, 5ଟା? 3, 2, 5 ଖାଇ ସାରଲୁ ନାଇଁ, ଏଇଟା ଅଛି। ଏତେ କମ୍ କେଁ? ଏ ତରକାରୀ କେନ୍ତା ଲାଗୁଛେ କହ? ତରକାରୀ ଏକ ନମ୍ବର ଲାଗଲା, ପୁଡ଼ି ବି ଭଲ୍ ଲାଗଲା, ପୁରା ପେଟ୍ ଫୁଲି ଯାଇଛେ। ବାସି ବି ବନେଇ ଦେଇଛେ ବୋଲଛ, ଏଟା ବେଗନ ଶିଖରେ ଖାଇବା। ମୁଇଁ ତ ନାଇଁ ଖାଏ ନା, ପେଟ୍ ଫୁଲି ଗଲା ନା। ଅନିଲ ଭାଇ, ତମରଟା କେତେଟା ଗଲା ହୋ? ତିନଟା, ଓନ୍ଲି ତିନ। ଓନ୍ଲି ତିନ। 10 ପୁରଲା ବାଦେ। କେତେଟା ଗଲା ଭାଇ? 10ଟା। 10ଟା? ଭଗବାନ, ସବୁ ତମେ ଖାଇଦେଲ ଇଟା। ବେଲେ ଦେଖି ପାରୁଥିବ, ଇଟା ଗୁଟେ ଆଜ୍ଞା ପୋଡ଼ କଦରିଆ ବି ଆର୍ ଖେବା ଥି ବି ଏକ ନମ୍ବର। ଇଟା ହନୁମାନ ଏ। ତ କାଣା ହେଲା କି ସିଆଡ଼େ ମାମୁକେ କହିଲି କେତେଟା ଖେଲ, ସେମାନେ ସାତଟା ଖେଲେ, ଆମର୍ ଭାଇ ହେଲା 10ଟା। ବେଲେ ପୁରା ହାଇଏଷ୍ଟ ମାରି ଦେଇଛନ୍। ତ ତେନେ ବି ଆର୍ ନାଇଁ ଖେଇ ସାରବାର୍ ତା। ଚାଲିଛେ ତା ମସିନ୍। ଚାଲିଛେ ତା ମସିନ୍। ହେଲା। ଯେ ଭାଇ, ତରକାରୀ କେନ୍ତା ଲାଗୁଛେ ଦୁଇ ପଦ୍? ଭଲ୍ ଲାଗୁଛେ, ତାର ମାନେ ଏଇଟା 11 ନମ୍ବର ଚାଲୁଛେ। 11 ନମ୍ବର? ବାଃ, ପୁରା ହାଇଏଷ୍ଟ ନା କା ବୋଲଛେ? ଇଆଡ଼େ ଦେଖୁଥିବ, ସବୁ ଭାଇମାନେ ଇ ବାଟେ ପୁରା ଅଛନ୍, ଗାଡ଼ି ବି ପୁରା ଘର ଘୁରା ବି ପୁରା ଅଛେ। ଦେଖୁଥିବ, ଗଜବରେ ବୁଆ, ଆର୍ ଦଦା ବି ପୁରା ବଇସ ଦେଇଛନ୍ ଏଦେ। ଆଉ ଚାଲ ଫ୍ରେଣ୍ଡ, ଦେଖାମା ଆଗକେ ଆରୁ। ଏବେ ଟିଫିନ୍ ଖାଇକିନା ଜଷ୍ଟ ଆଇଲି ପୁରୀ। ତ ପୁରା ମୁଇଁ ଏକା ହାଇଏଷ୍ଟ ଖାଇଛେ 15ଟା। ଏମିତି ନାଇଁ ଭାବ, ଚାରଟା ଖାଇଲି। ହେଲା। ମେସେଜ ବି ନି ଯିବାର ମତେ। ଦିଦି, ତମେ କେତେଟା ଖାଇଲ କି? ଲାଜେଇ ଗଲା। ଆରୁ ଲାଇକ୍ କରି ଗୋଟେ କରବ ସେମାନକେ, ମକେ ବି ନେଇছে। ମୋର ସବସ୍କ୍ରାଇବ୍ କରବ। ଆଉ କାଣା କହିବି, ମୁଇଁ ଚାରଟା ଖାଇଲି, କିଛି ବେଶୀ ନାଇଁ ଖାଇପାରି। ଆଉ କାଣା କହିବି, ଆମର ମାମୁଁ ଗୋଟେ ଅଛନ୍, ସେମାନେ ସାତଟା ଖାଇ ଦେଇଛନ୍। ଆର୍ ଗୋଟେ ହନୁମାନ ବୋଲବାର ସେ 11ଟା ଖାଇଛେ। ବେଲେ ଭାବ ସେଟା କେନ୍ତା ଖାଇଥିବା ଖାଲି। ବେଲେ ପୁରା ପୁଡ଼ି ବି ଭଲ୍ ଲାଗୁଥିଲା। ତରକାରୀ ବି ଦୁକାନ କାଏଁ ଏନ୍ତେ ନାଇଁ ବନେଇଥି, ଦୁକାନ ଫାର୍ଷ୍ଟ ଟାଇମ୍ ଏନେ ଖାଇଛୁ। ପୁରା ମସ୍ତ ଲାଗୁଥିଲା ତରକାରୀ। ଆଉ କାଣା କହିବି, ଆଉ ଟିକେ ଜଷ୍ଟ ପୂଜା ପାଠ ଟିକେ ସରିଯାଇଛି। ଏବେ ଟିକେ ବଜାମା, ଆର୍ ଟିକେ ବସିକିନା ଆର୍ ଥରେ ବସି ଖାମା। ପୁରା ଆର୍ ଯିମା, ଆର୍ ଏମୁ, ଆର୍ ଭାତ ଖାଇମୁ। ହଁ, ଚାର୍ ଟାଇମ୍। ଏନ୍ତି କରି ଚାର୍ ଟାଇମ୍ ଖାଇମୁ ବେଲେ ଆମର୍ ପେଟ୍ ମାନେ ଆଡ଼କି ଆଡ଼କି, ଆମର୍ ଡେଣା ମାନେ ଆଡ଼େ ଆଡ଼େ ପୁରା ନା। ଆସ ସବୁ। ତ ଫ୍ରେଣ୍ଡସ୍, ଏବେ ଆକ୍ଚୁଆଲି ଆମେ କାଣା କି ଇଟା ସବୁ କାମ ସରେ ସୁରା ଦେଇକିନା ଏଟା ଗାଧି ଗୁଧା କିନା ଆମେ ଯାଉଛୁଁ। ଲାଷ୍ଟ ହେଇଗଲୁନ ଆମେ ଦୁଇଟା, ଅନିଲ ଆର୍ ମୁଇଁ। ଆଉ କାଣା କି ଟାଇମ୍ ଟିକେ ଆଜି ଦେଇ ନାଇଁ ପାରି। ଆର୍ କାଣା କଣ ଫ୍ରେଣ୍ଡସ୍, ତ ଚାଲ। ଆର୍ ଅନିଲ ଭାଇ ଅଛନ୍ ଆମର ଆଗାଡ଼ି, ଦେଖି ପାରୁଛ। ଅନିଲ ଭାଇ ହେଇଯାଉ, କିଛି କିଛି କରି ହେଇଯାଉ। ଗାଧି ଗୁଧା କରି ଯାଉଛୁଁ ଏବେ ହୋ। ତ ଏବେ ଟିକେ ଲେଟ୍ ହେଇଗଲା ଆମକେ, ବେଲେ ବାର ବାର ଫୋନ୍ ବି କରୁଛନ୍ ମ୍ୟାନେଜର୍, ଜଲ୍ଦି ଯିବାକେ ପଡ଼ବା। ମଜା ଲାଗ୍ବା ନା ଆଜି, ମସ୍ତ ଲାଗ୍ବା। ଯିଏ ବି ଅଛ, ଦିଲଦାର ଫ୍ୟାନ୍ ମାନେ ଯେତେ ଅଛ, ଆସ, ଦେଖି ଆସ। ବୋଡା ପାଖର ବରଫା। ବରଫା, ବରଫା। ସବୁ ଆସନ୍। ବରଫା ନା। ଆଉ ଗୋଟେ ସୂଚନା ଦିଆଯାଉଛି, କାଲକେ ଅଛେ ଆମର ବୈଜଲପୁର, ଯେତେ ବି ଦିଲଦାର ଫ୍ୟାନ୍ ଅଛନ୍, କାଲକେ ବୈଜଲପୁର ଆସବ ହେଲା। ବହୁତ ଏନ୍ଜୟ, ବହୁତ ମସ୍ତି କର୍ମା। ଆଉ ହେନ୍ତି ତ ଚାଲିଛେ ଭାଇ, ପ୍ରୋଗ୍ରାମଟା ଲଗାତାର ଚାଲିଛେ। ଆଉ ଅଛେ ତା ଦୁଇ ତିନିଟା ପରେ ଅଛେ ତା। ଆଉ ପରେ ମାର୍ଚ୍ଚ 1ରୁ ବାହାରେ ମୁଇଁ 16 ତାରିଖ ତକ୍ ପୁରା ଯାକେ ଯେତେ। ଆଉ କାଣା କହେମା, ବାଲ୍ ଟିକେ ବି କାଟିଦେଲି, ଏବେ ହିରୋ ପୁରା ଲାଗୁଛେ। ବେଲେ କମେଣ୍ଟ କରି ଗୋଟେ କରବ ହେଲା। ସଲମାନ ଖାନ ବୋଲ। ହଏ। ଚାଲ ଫ୍ରେଣ୍ଡସ୍, ଏବେ ଆମର ଗାଡ଼ି ପାଖେ ଟିକେ ଗଲେ ଦେଖାଦେମା ଆପଣମାନକେ। ଦେଖି ପାରୁଥିବ, ଆକ୍ଚୁଆଲି ଆମରଟା, ଆମର ଭାଇଟା ଏବେ ଝାଲର ବାଟିକେ ବାନ୍ଧା ବାନ୍ଧି ଚାଲିଛେ ଏଇଟା। ଆଉ ଇଆଡ଼େ ଅଛେ ଯେନ୍ଟା କି ଲାଞ୍ଜିରେ ଆସିଥିଲା ବରାତି ଗାଡ଼ି। କଣ୍ଟାକ୍ଟ କରିପାରବ। ଦେଖୁଛ, ଏଇ ଗାଡ଼ି ସେମ୍ ଗାଡ଼ି ଏକା ଆଇସି ଏଇଟା ଏକା। ଲାଞ୍ଜି ବି ଲେଖା ହେଇଛେ ପର୍ ସାଇଡ୍ରେ। ଆଉ ଏନେ ଏକା ଏବେ ଆଇସି ଏଇଟା ଆମେ। ଆଉ ମୁଇଁ ବି ବାନ୍ଧି ସାରିଲିନି ଝାଲେ, ଏଇଟା ବି ଏବେ ଚାଲବା ଆମର ସାଉଣ୍ଡ ସେଟ୍ ସେଟିଂ ସୁନା। ଆଉ ସବୁ ପିଲାମାନେ ଅଛନ୍। ଆଉ ବୁକିଂ ବି କରିପାରବେ ଏଇ ଗାଡ଼ି, ବରାତି ଗାଡ଼ି, ଯେନ୍ଟା କି ବର ଗାଡ଼ି। ଦେଖୁଛ। ଆଉ ଚାଲ ଫ୍ରେଣ୍ଡସ୍, ଟିକେ ଦେଖମା କିଏ କାଣା ଟିକେ କରୁଛେ, ଦେଖା ଦଉଛେ ଆପଣମାନକେ। କାଁ ହେଲା ଭାଇ, ମୁହଁ ଶୁଖିକିନା ବସିଛ ଯେ ଆଜି? ହାଁ? କିଛି ଭାଇ? ଯେ ଆଣ୍ଠୁ ଟିକେ ବ୍ଲେଣ୍ଡ ହେଇଯାଇଛି, ହେଥିଲାଗି ଦରଜ ଲାଗି ଶୋଇକରି ବସବା ପଡୁଛି। ମୁହଁ ଶୁଖେଇ କରି ବସିଛ ଯେ? ମୁହଁ ଶୁଖି ଯାଇଛି, ଆଣ୍ଠୁ ଲାଗି ମୁହଁ ଶୁଖି ଯାଇଛି। ନାହେଲେ ତ କିଛି ପ୍ରୋବ୍ଲେମ୍ ନାଇଁ କି। ଦେଖୁଛ, ଇଆଡ଼େ ବି ସବୁ ଅଛନ୍ ହୋ ପିଲାମାନେ। ଆଉ ଏଇ ଲଗେ ଦେଖୁଛ ଆମର ଗାଡ଼ି, ଆଉ ଅଛନ୍ ଆମର ହିମାନ ଭାଇ ଆର୍ ପାରେ ଆସୁଛି। ଚାଲ ଫ୍ରେଣ୍ଡସ୍, ଦେଖମା ଆଉ ଟିକେ। ସବୁ ଲାଗିଛନ୍ ଲାଇନ୍ ସେ ପୁରା। ମାମୁ ବସିଛନ୍, ଏଇଟା ଦେଖି ପାରୁଥିବେ, ଏଇଟା ଲାଇନ୍ ସେ ପୁରା। ରାତିରେ ଏଇଟା 1 ବାଜଲା ନା, ପ୍ରୋଗ୍ରାମ କରି କରି ଏବେ ଖାଇବା ଲାଗି ଦଉଛନ୍ତି। ଏଇଟା ଜିରବା କି ନିଜେ ସେଟା ଭାବୁଛି। ଗୋଟେ ଥର ଏମିତି କରି 1 ବଜାନେ ଖାଇଦେଲି, ପେଟ୍ ପୁଟା ଫୁଲି ଯାଇକରି ନିଶ୍ୱାସ ନେବାକେ ଭାରି ମୁସ୍କିଲ। ଭାରି ମୁସ୍କିଲର କଥା, ସତ୍ କଥା ସେଟା। ତ ଆଜି ମୁଇଁ କେନ୍ତା କରମି ବୋଲି ଚିନ୍ତା ନେ ଟିକେ ଅଛେ। ଖାଇଦେବି, ମୁଟେ କି ଦୁଇ ମୁଠା ଭଳିଆ ଖାଇବି ବୋଲି ଭାବୁଛେ, ଆର୍ କାଁ କରାଯିବ। ଠିକ୍ ଅଛେ, ଚାଲ ଦେଖୁଛେ ଆମର ପିଲାର କେନ୍ତା ବସିଛନ୍ ଯେ। ଦୁଇଟା କେନ୍ତା କଥା ହଉଛନ୍ ଯେ। ହାଁ ଫାରିକିନା ଇଆଡ଼େ ବାକିଟା ମନ୍ତା ବସିଛନ୍ ସିଆଡ଼େ। ତ ଏଇଟା ହେଲା ରକ୍ତି ଭଜା ପଡ଼ିଛେ ଆମର୍ ନେ। ମାମୁ ଦେଖୁଛେ ଏଇଟା ସବୁ ଖାଉଛନ୍ ଏଇଟା। ବାଦା ଭଞ୍ଜା। କାଣା କହିବି? ଇଆଡ଼େ ମାମୁ ହେଲା ଏଇଟା ଆରୁ କାଣା ପନିର। ପନିର ସାଦା ଆର୍ ବାଦା। ଖାଉଛେ। ଆମର୍ ପିଲାମାନେ ସବୁ ଦେଖୁଛେ କେନ୍ତା ଖାଉଛନ୍ ଯେ ପୁରା। ଇଆଡ଼େ ବି ବସିଛନ୍। ଇଆଡ଼େ ଦୁଇଟା ଦିଅ ମାରିଦମା ଘିଚି ଘିଚି। ଟାଇଟ୍ ହେଇଯିବା। ପାଉଚ୍ ପାଣି। ଆମର ଅନିଲ ଭାଇ ଆରୁ ନାପାର ଅଛନ୍। ଯେ ଭାଇ, ଆଜିର ପ୍ରୋଗ୍ରାମ କେନ୍ତା ଲାଗଲା କହ? ପୁରା ଏକ ନମ୍ବର ଲାଗଲା ହୋ, ଚିକେନ 1 ବଜେ ଖାଇଛୁ, ମଜା ଆସୁଛି। 1 ବଜେ ଚିକେନ ଆର୍ ଭେଜା ଖଟା। ଆର୍ ରକ୍ତି ଭଜା। ଆର୍ କିଛି ଦିନ ପୁରା ଚେଁ କରୁଛୁ, ମୋକେ ଜର ଜର ଲାଗୁଛି, ଭଲ ନାଇଁ ଲାଗୁଛି। ବେଶୀ ଶୋଇବି ନା ବୁଆ। ଆରୁ ଏଇ ଶୋଇ ଯାଇସୁ ନା ବୁଆ। ଶୋଇଯିବ ନା? ଆର୍ ଦେଖୁଛ, ଇଆଡ଼େ ବାକିଟା ଆଉଛନ୍, ଆମର ଡ୍ୟାନ୍ସ ସିଙ୍ଗର ମାନେ ଆଉଛନ୍ ପୁରା। ଦେଖି ପାରୁଥିବେ। ଭାଇ, କେନ୍ତା ଲାଗଲା କହ ତ? ପ୍ରୋଗ୍ରାମ ତ ଭଲ ଲାଗଲା, ମାତ୍ର କାଁ କରବ, ମୋର ମୁଡ୍ ଦୁଖୁଛି। କେନ୍ତା ହେଲା ଯେ? କେନ୍ତା ହେଲା ଯେ ମୁଇଁ ବି ନାଇଁ ଜାନଲା ରେ। ତ ଫ୍ରେଣ୍ଡସ୍, ଏତ୍କି ନା ଏଣ୍ଡ କରମା, ଯେ ସବୁ ଭଲ ଲାଗଲା ଲାଇକ୍, କମେଣ୍ଟ, ସେୟାର ସବୁ କରବେ।